ତ ହେଲୋ ଗାଇସ୍, ଫେର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌ରେ ଆପଣମାନକେ ସ୍ୱାଗତ ହେ। ଆଜି ହଉଛେ ନୂଆଖାଇ, ତ ନୂଆଖାଇଟା ବ୍ଲଗ୍ ବନାମା, ମତେ ତ ଭଲ୍ ନାଇଁ ଲାଗ୍‌ବା। ତ ମିଲମା ଫେର୍ ଇଣ୍ଟ୍ରୋ ପଛେ। ତ ଦେଖିପାରୁଥିବେ, ମୋର୍ ବାପା ଇଟା ମଝିରେ ବସିଛନ୍, ପୂଜା ପାଠ କରୁଛନ୍। ମୋର୍ ଦାଦା ଥିଲେ ତ ଖରାପ୍ ହେଇଗଲେ, ତ ସବୁ ମୋର୍ ବାପା କରସନ୍। ତ ଦେଖ, ପୂଜା ପାଠ ଚାଲିଛେ ଆମର୍ ନୂଆଖାଇର। ଇଟା ବସିଛନ୍ ସବୁ, ବାଟା ହଉଛେ କୁରେ ପତର୍, ତାପରେ ଦିଆହେବା ପିଠା ପଣା, ଦୁନିଆଟା ଖିରି ପୁରୀ, ଚୁଡ଼ା, ନୂଆ ଚୁଡ଼ା ସବୁ ଖୁଆ ହେବା। ଦେଖ, ଇଟା ସବୁ ଛୋଟ୍ ଛୋଟ୍‌ଟା ଗୁଟେ ଆଡ଼େ ବସିଛନ୍, ସିଆଡ଼େ ବଡ଼୍ ବଡ଼୍‌ଟା ବସିଛନ୍, ଏନ୍ତା ବସିଛନ୍ ଆଉ ସବୁଆଡ଼େ ବେରାତିକେ ବସିଛୁଁ ଆମର୍ ଦୁଆରେ। ସବୁ ଇଟା ମା, ବହେନ୍, କାକି ମାନେ ସବୁ ବସିଛନ୍। ଇନ କାକା, ଦଦା ମାନେ ବସିଛନ୍। ଏଦେ ମୋର୍ ମଝିଆ ଦଦା, ଇଟା ମୋର୍ ଆଇ ଗୁଟେ ଅଛନ୍। ସବୁ ଛୋଟ୍ ଛୋଟ୍‌ଟା ବସିଛନ୍ ଆଉ ସବୁ ବଢ଼ା ବଢ଼ି ଚାଲିଛେ। ଚାଲ, ଚାଲ, ଦିଅ, ଦିଅ, ଦିଅ। ଇଟା ବି ବସିଛନ୍, ମୁଇଁ ଇନ ଚଉକିଥି ବସିଥିଲି। ଏନ୍ତା ବସିଛୁଁ, ଏନ୍ତା ଖାଉଛୁଁ ଆଉ। ଇଟା ଚିଲ୍ଲର୍ ପାର୍ଟି ଖାଉଛନ୍। ସବୁ ପିଠା ପଣା ଦିଆହେଲା। ମୋର୍ ବହେନ୍ ମାନେ, ଇଟା ମୋର୍ ମା, ମୋର୍ କାକି ମାନେ, ଭାଉଜ, କାକି, ବଡ଼ମା, ସମସ୍ତେ ଅଛନ୍। ଇଟା ବସିଛନ୍ ଲାଇନ୍ କେ ଲାଇନ୍। ଇଟା ମୋର୍ ବାପା, ବଡ଼ୁ, ବଡ଼ୁ କକା, ଦଦା, ଭାଇ ସଭେ ଅଛନ୍ ନା। ଏ ରିକି। ଏଡ଼ିକି ଏଡ଼ିକିଟା। ଦେଖ, କେତେ ମସ୍ତ ଲାଗୁଛେ ଆଜି ପରେ ନୂଆଖାଇ। ତ ବଡ଼ମା କାକି ମାନେ ଏଟା ଖୁଅଉଛନ୍ ଆମକେ ନୂଆ ଚୁଡ଼ା, ନୂଆ ଖିରି ପୁରୀ ସବୁ ଖୁଆଖୁଇ ଚାଲିଛେ। ଆଉ ଛୋଟ୍ ମନକେ ସବକେ ଖୁଆସନ୍, ତ ଆମକେ ମାନକେ ଖୁଆଉଛନ୍। ଏଟା ମୋର୍ ମା ସବକେ ଛୋଟ୍ ଛୋଟ୍‌ଟାକେ ଖୁଅଉଛନ୍, ସବୁ ଖୁଅଉଛନ୍। ତ ନୂଆ ଚିରା, ନୂଆ ଚୁଡ଼ା ଖାଇ ସାରଲା କେ ସବୁ ବଡ଼ ମାନକେ ଏଟା ଜୁହାର କରାକରି ଚାଲିଛେ। ତ ଦେଖି ପାରୁଥିବେ, ଏଟା ଆମର୍ ପରମ୍ପରା, ଜୁହାର ଭେଟ୍ କରା ଚାଲିଛେ। ସବୁ ଛୋଟ୍ ଛୋଟ୍‌ଟା ବଡ଼ ମାନକେ ଜୁହାର କରସୁଁ।